ହ୍ୟାଲୋ ଗାଇସ୍, ଆଜି ଆମେ ଯାଉଛୁ ଏଇଟା ମୋର୍ ସାଙ୍ଗମାନକର୍ ସାଙ୍ଗେ ପିକନିକ୍। ବୋଇଲେ ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ବିଲକୁଲ ବି ସ୍କିପ୍ ନାଇଁ କରବେ। ଆଗାଡ଼େ ଦେଖୁଥିବ, ବହୁତ ମଜା ଆଏବା। ତ ଆମେ ଫ୍ରେଣ୍ଡ ହିସାବେ ପହଞ୍ଚି ଯାଏସୁଁ ବରଗଲାକେ। ଇନ ବହୁତ ଆଏସନ୍ ପିକନିକ୍ କରବାର୍ ଲାଗି, ଭୋଜି କରବାର୍ ଲାଗି, ବୁଲବାର୍ କେ ବି। ବହୁତ ଭଲ୍ ଜାଗାଟେ ଗୁଟେ ଇଟା। ଏବେ ଆମେ ଯାଏସୁଁ ଆମର୍ ସାମାନ ଧରି କରି ଭଲ୍ ଜାଗାଟେ ଦେଖି। ବହୁତ ଦିନର୍ ପରେ ଆଜି ଆମର୍ ସାଙ୍ଗମାନକର୍ ସାଙ୍ଗେ ଇଟା ଭେଟ୍ ହେଲୁ ଆଉ ସଭେ ଇଟା ଭୋଜି କରି ଆସିଛୁ, ମଜା କରବାର୍ ଲାଗି ଆସିଛୁ। ଇଟା ଆମେ 2-3 ବରଷ ପରେ ଆମେ ଆଜି ଭେଟ୍ ପଡ଼ଲୁ, ବୋଇଲେ ଇଟା ସବୁ ଭୋଜି କରବାର୍ ଲାଗି ଆସିଛୁ। ଇନେ ଦେଖ, ଆହୁରି ବି ଭାଇମାନେ ଭୋଜି କରବାର୍ ଲାଗି ଆସିଛନ୍। ଇନ ଦେଖ, ଏବେ ତ ପାଏନ୍ କମ୍ ଅଛେ, ବାକି ସମୟରେ ବହୁତ ପାଏନ୍ ଥିସି ଇନେ। ବେଲେ ଏବେ ଆମେ ଏଟା ପହଞ୍ଚି ଗଲୁ, ଆମର୍ ଖାନା ବନାମା ଇ ଜାଗାନେ। ଆଉ ଏଥର ଆମେ କାଠ୍ ଲାଗି ଯିମା। ବେଲେ କାଠ୍ ଭାଙ୍ଗବାର୍ ଲାଗି ମୁଇଁ, ତୁଷୁ ଭାଇ, ରିତେଶ ଭାଇ ଆଉ ବ୍ୟୋମକେଶ ଭାଇ କରି କାଠ୍ ଭାଙ୍ଗବାର୍ ଲାଗି ଯାଏସୁଁ। ଆମକୁ ଶୁଖା କାଠ୍ ତ ନାଇଁ ମିଲେ, କଚା କାଠ୍ ସବୁ ମିଲୁଥିଲା। ହେଥିର୍ ଲାଗି ଆମେ ଜଙ୍ଗଲ ଭିତର୍ ଆଡ଼କେ ଆଉ ଯାଇକରି ଶୁଖା କାଠ୍ ଲାଗି ରିତେଶ ଭାଇ ଇଟା କାଠ୍ ଗୁଟେ ପାଇଲେ, ଶୁଖା କାଠ୍। ମୁଇଁ ଇଟା ଝୁଲୁଥିସି, ଭାଙ୍ଗି ତ ପାରିନି, ଆଉ ଖାଲି ଝୁଲି ଦେଲି। ଆମେ ଆଉ ଟିକେ ଜଙ୍ଗଲ ଭିତରକେ ଯାଏସୁଁ କାଠ୍ ଲାଗି। ତ ଲାଷ୍ଟକେ ଆମେ କାଠ୍ ପାଇ ଯାଏସୁଁ, କାଠ୍ ଭାଙ୍ଗି କରି ଆଏସୁଁ ଆମେ, ଆଉ ସଭେ ନେଇକରି ଆଏସୁଁ କାଠ୍। ଆମର୍ ଭାଇ ପନିର୍ କାଟୁଛନ୍ ଇଟା। ମତେ ବି ଲଗେଇ ଦେସନ୍ ପିଆଜ୍ କାଟବାର୍ କାଜେ। ମୁଇଁ ବି କାଟସି ଧୀରେ ଧୀରେ ପିଆଜ୍। ପିଆଜ୍ କାଟି କାଟି ଆଖିନୁ ପାଏନ୍ ବାହାରି ଗଲା, ହେଥିର୍ ଲାଗି ଚଷମା ଗୁଟେ ପିନ୍ଧିଦେଲି। ଚଷମା ପିନ୍ଧିକରି ପାଏନ୍ କାଟୁଛେଁ। ଭଲ୍ କରି ଚମଚକେ ଚଲାମା, ଘାଟମା। ଗୁଟେ ସାଇଡ୍ ନେ ପନିର ବନା ହଉଛେ। ଆମର୍ କମଲେଶ ଭାଇ ପନିର ବନଉଛନ୍। ବେଲେ ଆମର୍ ଚିକେନ୍ ଇଟା ଧୀରେ ଧୀରେ ସିଝତେଲ୍ ଆସୁଥାଏ। ଏବେ ଢକନ୍ ଢାପି ଦେଲୁ। ଏଥର ମସଲା ଦେବାର ପାରି ଆଏଲା, ମସଲା ମାନେ ଦଉଛୁ ଇଟା। ଏବେ ଆମେ ଚିକେନ୍ ମସଲା ଦେମା, ଯେ କି ଚିକେନ୍ କେ ବହୁତ ହି ଟେଷ୍ଟ ବଢ଼ାବା। ଚିକେନ୍ ଆମର୍ ଲାଷ୍ଟ ହେଇଗଲାନ। ଇଟା ମସଲା ଦେଲା ପରେ ଆମେ ଢକନ୍ ଢାପି କରି ଆମେ ଯିମା ଏଥର ଗାଧି। ଶୁନ୍, ତୋର୍ କଥା ମୋର୍ ମନ୍ କେ ଗଲା, ମୋର୍ ଦିଲ୍ କେ ଟଚ୍ କଲା। ନନି ତୁଇ ଛତିଶଗଡ଼ିଆ ହେଲେ ମୁଇଁ ଗୁରି ଓଡ଼ିଆ ପିଲା। ତୁଇ ଧାଙ୍ଗରି ମୁଇଁ ଧଙ୍ଗରା, ନେଇ ବୁଲୁଥିବୁ ପଡ଼ା ପଡ଼ା। ଛନେକ୍ ନେଇ ଦେଖଲେ ତତେ ଲାଗୁଥିସୁ ଖୋବ୍ ପୂଜା ନୁରା। ଶୁନ୍ ତ ଜାରା, ଶୁନ୍ ତ ଜାରା, ଖାଇବୁ ଖଡ଼ା, ଖାଇବୁ ଖଡ଼ା। ତୋର୍ ପଛେ ମୁଇଁ, ତୋର୍ ପଛେ ମୁଇଁ, ହେଲି ବେଡ଼ା, ହେଲି ବେଡ଼ା। ହଁ ବଏଲେ, ହଁ ବଏଲେ, ଆନମି ପେଡ଼ା, ଆନମି ପେଡ଼ା। ନେଇ ବଏଲେ, ନେଇ ବଏଲେ। ଆଉ ସଭେ ଗାଧି କରି ଇଟା ସାମ୍ପୋ ସାବୁନ୍ ମାଖୁଛନ୍। ଏବେ ସଭେ ଗାଧି ସାରଲା ପରେ ଏବେ ଆମେ ଖାନା ଖାଇବାର୍ ଲାଗି ବସ୍ମା। ଚିକେନ୍ ର ତ ସଭେ ବହୁତ ତାରିଫ କରୁଥିଲେ, ବହୁତ ଭଲ୍ ବନେଇଛ ରାହୁଲ ଭାଇ ବୋଲିକରି। ଆଉ ସବୁ ବହୁତ ମଜା ନେଇକରି ଖାଉଥାଉଁ ଚିକେନ୍। ସଭେ ଖାଇଲା ପରେ ଏଥର ଆମେ ଯିମା ବର୍ତନ ମାଜବାର୍ କାଜେ। ମୁଇଁ ଆର୍ ତୁଷାର ଭାଇ ଆର୍ ରିତେଶ ଭାଇ କରି ବର୍ତନ ମାଜସୁଁ ଇଟା। ବର୍ତନ ତ ମାଜି କିହେ ନାଇଁ ଲାଗୁଥାଇ ଆମର୍ ସାଙ୍ଗେ। ବୋଇଲେ ଆମେ ଇଟା ବର୍ତନ ମାଜସୁଁ। ବର୍ତନ ମାଜି କରି ସାମାନ ପ୍ୟାକ୍ କରି କରି ଆମେ ବାହାରି ଯାଏସୁଁ ଏବେ ଘରର୍ ଲାଗି। ଆମର। Thank you friends, ପୁରା ଭିଡ଼ିଓ ଦେଖବାର୍ ଲାଗି। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଆମର୍ ଚ୍ୟାନେଲ୍ କେ ଜରୁର କରବେ। Thank you.